କାଠିକେ ବନିଛେ ଇ ବଙ୍ଗଲା ଯେନ୍ଟା, ଖାଲି କାଠିକେ ଦେଖି ପାରବ। ଶୁଣ ତ। ଏ ସେ ପାହାଡ଼ ଦେଖୁଥିଲା ଯେ, ସେ ପାହାଡ଼, ସେ ପାହାଡ଼ ଦେଖୁଥିଲି ତୁଇ ଯେ। ହେଇଗଲା ସେ ପାହାଡ଼। ଇଆଡ଼େ ସୋଲାର ଲାଗିଥିଲା, ସୋଲାରକେ ଉଡ଼େଇ ଦେଲେ ନା କେନ୍ତା ଇଏ। ନାଇଁ ବୁଆ, ସେ ୱାଟରଫଲ୍ ଗଲେ ଏକା ମଜା ଲାଗବା। ଆକ୍ଚୁଆଲି ଜର୍ଣ୍ଣିରେ ଏକା ବେଶୀ ମଜା ଲାଗ୍ସି। ହଁ, ଜର୍ଣ୍ଣିରେ ଏକା ମଜା ଲାଗ୍ସି। ପହଞ୍ଚି ଗଲେ ନାଇଁ, ହେନ୍ତା ସାଧା ଏକା ଲାଗ୍ସି। ସାଧା ଏକା ଲାଗ୍ସି, ରାଇଟ୍ କଥା। ୱାଟରଫଲ୍ ବି ଦେଖା ଯିମା, ପାନି ଟିକେ ପଡୁଥିବା। ପାନି ଟିକେ ପଡୁଥିବା। ବାକି ଜର୍ଣ୍ଣି ମେନ୍ ଇମ୍ପୋର୍ଟାଣ୍ଟ। ଜର୍ଣ୍ଣି ଭଲ ଲାଗ୍ସି। ଠିକ୍ ହେ, ଆମେ ତମର କଥା ନାଇଁ ନି ହୁଏ। ଯେନ୍ଟା କହିଲ ହଁ ବୋଲୁଥିଲା।